ହରିଶଙ୍କର ଠାନୁ 5 କିଲୋମିଟର ଦୂରତାରେ ଅଛେ ଜଲ ମହାଦେବ ମନ୍ଦିର, ଯେନ୍ଟା କି ପାନି ଭିତରେ ମହାଦେବ ବାବା ଉଭା ହେଇଛନ୍ ବୋଲି କୁହାଯାଏସି। ଆଉ ଇନର୍ ଗୁଟେ ବିଶେଷତ୍ୱ ହେଲା ଯେ ଇନ କନ୍ଦ ମାନେ ପୂଜା କରସନ୍। କାଁ କରିକି କନ୍ଦା କୁଡ଼ଲା ବେଲେ ସେମାନେ ମହାଦେବ ବାବାଙ୍କୁ ପାଇଥିବେ ବୋଲି ଲୋକ୍ ସୁନା କଥା ଅଛେ। ତ ଆସୁନ୍ ପୂଜାରୀଙ୍କରନୁ ପଚରେଇ ବୁଝମା କେନ୍ତା ହିସାବରେ ମହାଦେବ ବାବା ଇନ ପୂଜା ପାଉଛନ୍ ଆର୍ କେତେ ଦିନ ଠାନୁ ଅଛନ୍। ଜୁହାର, ମୁଇଁ ଶ୍ୱେତା ଆପଣମାନଙ୍କୁ ସ୍ୱାଗତ କରୁଛେଁ ପହରାର ଆଉ ଗୁଟେ ଫ୍ରେଶ୍ ଏପିସୋଡକେ। ଆଜ୍ଞା, ଆପଣଙ୍କର ନାଁ କାଣା? ଆଉ ଇନ କେନ୍ ଗାଁର ଆପଣ? ଆମର୍ ଗାଁ କନ୍ଦରାଭଟା। ମୋର୍ ନାଁ ଦୁର୍ଯ୍ୟୋଧନ ଭୁଏ। ଆଚ୍ଛା। କେତେ ବରଷ ହେଲାନ ପୂଜା କରୁଛନ୍? ଆମର୍ ଏଟା ପରମ୍ପରା ଏ। ଆମର୍ ବାପା ଅଜା କରୁଥିବାର ଠାନୁ କରି ମୁଇଁ ଜାନିଛେଁ। ତାର୍ ଆଗରୁ ବି କେତେ ଦିନ କରୁଥିଲେ ଯେ ସେଟା ମୁଇଁ ନାଇଁ ଜାନେ। ତାପରେ ଆପଣ ବି? ଆଉ ମୁଇଁ କରୁଛେଁ। ଆଚ୍ଛା। ଆଚ୍ଛା, ଆମର୍ ଯେନ୍ କହେସନ୍ ଯେ ଇଟା ଜଳ ମହାଦେବ ବୋଲି, ଜଲେ ଉଭା ହେଇଛନ୍ ବୋଲିକରି କହେସନ୍ ପାଏନ୍ ଭିତରେ, ସେଥିର୍ଲାଗି ଜଳ ମହାଦେବ ବୋଲି କୁହାଯାଏସି। କିନ୍ତୁ ଇତାର୍ କିମ୍ବଦନ୍ତୀ କାଣା ଏ, ଲୋକ୍ ସୁନା କଥା ଯାହାକେ କହେସନ୍? ହଁ। ଏଟା ଆଗରୁ ଆମର୍, ଆମେ ହଉଛେ କନ୍ଦ ଲୋକ୍, ଆଗରୁ ଆମର୍ ବ୍ୟବସାୟ ହଉଛେ କନ୍ଦା କୁଡ଼ି କୁଡ଼ି କରି ଖାଇବାଟା। ଆମର୍ ପୂର୍ବପୁରୁଷ ମାନେ ସେନେ କନ୍ଦା କୁଡ଼ି ଯାଇଥିଲେ, ଆରୁ ସେନ କନ୍ଦା ଖାଇଲେ ସେଟା ପାଇଲେ, ଆଉ ସେଟା ଡରିକରି ପଲେଇ ଆସ୍ଲେ, ଆର୍ ତାପରେ ସେଟା ସ୍ୱପ୍ନ ଆଦେଶ ହେଲା, ବାବା ଅଛନ୍। ବାବା ଅଛନ୍ ବୋଲିକରି, ଆଉ ସେନେ ଯାଇକରି ପୂଜା ପାଠ କଲେ ସେନେ। କରୁଥିଲେ। ଆଚ୍ଛା, ସେଟା ତ ଆମର୍ ଯେନ୍ ପୂଜା ଯେନ୍ କରୁଥିଲେ ସେଟା ଉପରେ ବାହାରିଛନ୍ କି ଇଟା ଯେନ୍ ମନ୍ଦିର ଅଛନ୍ ଇଟା ଏ? ନାଇଁ, ସେନେ ବାହାରିଛନ୍। ବାକି ସେନ ଯିବାର ଆସବାର ଅସୁବିଧା ହେଲା ବୋଲିକରି ଏନ ଅଧା ବାଟେ ମନ୍ଦିର ସେଟା ସ୍ଥାପନା କରାହେଇଛେ। ଆଚ୍ଛା। ମନ୍ଦିରଟା ଯେନ୍ ହେଇଛେ ଆମର ଏଭେ ହେଇଛେ ବୋଧେ, ହଁ। ବାକି ଆପଣ କେତେ ବରଷ ହେଲା ପୂଜା କରୁଛନ୍ ନିଜେ? ମୁଁ ଛୁଆ ବେଲେ କରିଛେ, ମୋର୍ ବାପା ଛୋଟ ବେଲେ ମରିଗଲେ। ଆଚ୍ଛା। ହଁ, ଛୋଟ ବେଲେ କରିଛେ। ଇନ କାଁ କାଁ ପୂଜା, ତାର୍ ମାନେ ଆମର୍ ଯେନ୍ କହେସନ୍ ଯେ ସବୁ ଜାଗାରେ ପ୍ରସିଦ୍ଧ ଗୁଟେ ଗୁଟେ ପୂଜା ହେସି, ଯେନ୍ ଦିନ କି ବହୁତ ବଡ଼ ଯାତ୍ରା ହେସି, ଇନ ହେନ୍ତା କାଁ ପୂଜା ହେସି? ଇନ ମହାଶିବରାତ୍ରି ପାଲନ ହେସି, ଆଉ ଗୋଟେ ଶିବ ବିବାହ ହେସି। ଦୁଇଟା, ହଁ, ଦୁଇଟା ହେସି। ଆର୍ ଗୋଟେ ଭୈରବୀ ଯାତ୍ରା ସେନେ ସିଆଡ଼େ ହେସି। ଆଚ୍ଛା। ବେଲେ ଇନ ମା ଭୈରବୀ ବି ଇନ ଉଭା ହେଇଛନ୍? ହଁ, ହଁ, ହେସି। ଆଚ୍ଛା। ବେଲେ ଆମର୍ ଯେନ୍ ମା ଭୈରବୀର ଯାତ୍ରା ହେସନ୍, ହେନ୍ତା ଲୋକ ସମାବେଶ ବେଶୀ ହେସନ୍ କି କମ୍? ଟିକେ କମ୍ ହେସି, ସେନେ ଦଶହରା ମାସେ ହେଟା, ସେଟା ବୁକା ଦିଆ ହେସି, କୁକୁରା, ଏଟା ମାନେ ଦିଆ ହେସି, ବଲି ବି ଦିଆ ହେସି। ଆଚ୍ଛା। ଆଚ୍ଛା, ଦେଖୁଛୁ ଯେ ଆମେ ମାନେ ତିନ୍ ଚାରିଟା ଗାଁର ଭିତରେ ପୁରା ଜଙ୍ଗଲ ଭିତରେ ଭଗବାନ ଅଛନ୍। ବେଲେ ଇନ ଯେନ୍ ପର୍ଯ୍ୟଟନ ସ୍ଥଳୀ ବୋଲିକରି କୁହାଯାଏସି, କିନ୍ତୁ ଇନକେ ଦେଖି ଆସନ୍ କି ହେତ୍କି ଲୋକ୍ ନାଇଁ ଆସନ୍, ଭିଡ଼ ନାଇଁ ଥାନ୍? ନାଇଁ, ନାଇଁ, ବହୁତ ଲୋକ୍ ହେସନ୍ ଇନ। ଏବେ ଲକଡାଉନ ଲାଗି ବୋଲି? ଲକଡାଉନ ଲାଗି ଟିକେ କମି ଯାଇଛେ। ପୂଜାରୀଙ୍କର କହେବାର ହିସାବରେ ପାନି ଭିତରେ ମହାଦେବ ବାବା ଉଭା ହେଇଛନ୍, ଯାହାକି କି ଜଲ ମହାଦେବ ବୋଲି କୁହା ହଉଛେ। କିନ୍ତୁ ସେନର୍ ରାସ୍ତାଟା ଆବଡ଼ା ଖାବଡ଼ା ଆଉ ବହୁତ ଅସୁବିଧା ହଉଛେ ବୋଲିକରି ମନ୍ଦିରଟା ଇନ ସ୍ଥାପନା କରାହେଇଛେ। ଆଜିର୍ ଏପିସୋଡ ନେ ଏତ୍କି ଥିଲା। ଆମର୍ ଏପିସୋଡ କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବେ। ଇ ଭିଡିଓଟା ଯଦି ଆପଣ ଫେସବୁକ୍ ଥି ଦେଖୁଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯଦି ୟୁଟ୍ୟୁବ୍ ଥି ଦେଖୁଛନ୍ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ ଦବେଇ ଦଉନ୍, ଯେନ୍ଥିର୍ ଲାଗି କି ଆମର୍ ନୂଆ ନୂଆ ଭିଡିଓ ମାନେ ଆପଣଙ୍କର ପାଖେ ଆଘୋ ପହଞ୍ଚିବା। ସେତେବେଲେ ତକ୍ ଦେଖୁଥାଉନ୍ ଟୁକେଲ୍ ପାୱାରର ପହରା। ଜୁହାର।